ଜୟ ଜଗନ୍ନାଥ, ଜୟ ମା ସମଲେଇ। ଚାଲୁନ୍, ଆଜି ଆମେ ନୂଆ ଜାଗାଟେ ବୁଲି ଯିମା। ଆମେ ଉତ୍ତରାଖଣ୍ଡ ଯାଇଛୁଁ, ଆଉ ଉତ୍ତରାଖଣ୍ଡର ଇଟା ଆମେ ଗୁଟେ ଶକ୍ତିପୀଠକେ ଯାଉଛୁଁ। ମସୁରୀରୁ 30 କିଲୋମିଟର ସୁରକଣ୍ଡା ଦେବୀ ବୋଲସନ୍ ସେ ଜାଗାଟେ। ଇଟା ଦେବୀଙ୍କର ଶକ୍ତିପୀଠ ମାନଙ୍କର ମଧ୍ୟରୁ ଇଟା ଗୁଟେ ଶକ୍ତିପୀଠ ଏ। ଏଇନ ଆମେ ପହଞ୍ଚିଲୁନ। ତାପରେ ଆମେ ଏଠାନେ ଭୋଗ କିଣଲୁ। ତାପରେ ଉପରକେ ଚଢ଼ବା ଲାଗି ପଡୁଛେ। ଉପରକେ କିଣିକରି ଆମେ ଉପରକେ ଚଢ଼ମା। ଆମେ ଇଟା ଉପରକେ ଚଢ଼ୁଛୁଁ। ତାପରେ ଆମେ ଟିକିଟ୍ କାଟବା ଲାଗି ଆମେ ଯାଉଛୁଁ। ବହୁତ ଦୂର ଏଟା ସିଢ଼ି ଚଢ଼ବା ଲାଗି ପଡୁଛେ। ତାପରେ ସିଢ଼ି ଚଢ଼ଲା ପରେ ଆମେ ଟିକିଟ୍ କାଟମା। ଟିକିଟ୍ କାଟଲା ପରେ ଆମେ ଟିକିଟ୍ କାଟବା ଲାଗି ଆମେ ଯାଉଛୁଁ। ବହୁତ ଚଢ଼ବା ଲାଗି ପଡ଼ଲା ଆମକୁ ଏଟା ସିଢ଼ି ମାନେ। ଆମେ ତାପରେ ଟିକିଟ୍ କାଟଲୁ। ତାପରେ ଉପରକେ ଚଢ଼ିକରି ରୋପୱେରେ ବସିକରି ଯିବା ଲାଗି ପଡ଼ସି ମନ୍ଦିର୍। ପାହାଡ଼ ଉପରେ ଅଛନ୍ ତ ଦେବୀ, ତ ଏଇଟା ସୁରକଣ୍ଡା ଦେବୀ। ଆମେ ଏଟା ଯାଉଛୁଁ ମନ୍ଦିର୍। ଉତ୍ତରାଖଣ୍ଡର ଯେ ମନ୍ଦିର୍ ଗଲେ ବି ପାହାଡ଼ ଉପରେ। ଆମେ ଏଇଟା ରୋପୱେରେ ଯାଉଛୁଁ, ପହଞ୍ଚିଲୁ ମନ୍ଦିର୍କେ, ମା'ଙ୍କର ଦ୍ୱାରକେ। ମନ୍ଦିରଟେ ବହୁତ ସୁନ୍ଦର ହେଇଛେ। ଏଇଟା ଗୁଟେ ଶକ୍ତିପୀଠ, ମା'ଙ୍କର ଶକ୍ତିପୀଠ ମାନେ ତ ଜାନିଥିବେ, ଏଇଟା ସେ ଭିତରୁ ଗୁଟେ। ତାପରେ ଆମେ ଏଇଟା ଆସ୍ଲୁ। ଆମେ ଗୁଟେ ଏଇଟା ଆସ୍ଲା ବେଲେ ଗୁଟେ ପାର୍କ ଭଲିଆ ଗୁଟେ ଧନୋଲ୍ଟି ଗୁଟେ ବୋଲି ଜାଗାଟେ, ସେନ ଗୁଟେ ପାର୍କ ଅଛେ, ଆମେ ସେ ପାର୍କରେ ଗଲୁ। ପାର୍କକେ ଯାଉଛୁଁ, ଇନ ଟିକିଟ୍ କାଟିକରି ଫେର୍ ଭିତରକେ ଯିବାକେ ପଡ଼୍ସି। ଏଇଟା ଗୁଟେ ପାର୍କ। ତାପରେ ଇନ ପକ୍ଷୀ ମାନକର୍ ଗୁଟେ ଅଛେ, ପଶୁ ପକ୍ଷୀ ମାନଙ୍କରଟା ଗୁଟେ ଦେଖବାର୍ ଜାଗାଟେ। ବହୁତ ଭଲ୍ ଜାଗା, ଗୁଟେ ଶକ୍ତିପୀଠଟେ ଦେଖଲୁ। ଆପଣ ବି ଆସ୍ଲେ ଇନକେ ଆସ୍ବେ। ଆଉ ଏନ୍ତା ନୂଆ ଜାଗା ଦେଖବାର୍ ଲାଗି ମୋର୍ ଚ୍ୟାନେଲ୍କେ ଲାଇକ୍ଟେ, ସବସ୍କ୍ରାଇବ୍ଟେ କରୁନ୍।